A few moments later. High friends, କେନ୍ତା ଅଛ? ଭଲ୍ ଥିବ? I Hope ସବେ ନିଜ ନିଜର ଘରେ ଥିବ, ସେଫ୍ ଥିବ। ମୁଇଁ ବି ମସ୍ତ ଅଛେ। ଆମର୍ ଦୁଇଟା ପିମ୍ପଲ୍ କେ ନେଇକରି ମୁଇଁ ଖୁସ୍ ଅଛେ। ସୋ ଗାଇସ୍, ଏଖେନ୍ ଯେନ୍ତା କି ଦେଖଲ, ମୁଇଁ ଫୋନ୍ରେ କିଛି ଗୁଟେ ଦେଖୁଥିଲି, it's mean କିଛି ଗୁଟେ କରବାର୍ ଅଛେ ମତେ, ହେଲା। ଆଉ ସେଟା ଅଛି କି ମତେ ନା ହେୟାର କଟ୍ କରବାର୍ ଅଛି। ପସ୍ ଦିନୁ ନି, ପସ୍ ଦିନୁ ମୁଇଁ ନି କାଟେ କେବେ ବାଲ୍, ମାନେ ବହୁତ ରେୟାର କାଟସି। ଆକ୍ଚୁଆଲି ମତେ ଆଗ୍ ଦିନୁ ମୋର୍ ଷ୍ଟାଇଲ୍ ଟିକେ କରବାର୍ ଅଛି, ବଢ଼ି ଯାଇଛେ ବାଲ୍ ମୋର୍। ସୋ ଆଉ ମତେ କିନି କାଁ ମୋର୍ ଜୋସ୍ ଆଉ ମୋର୍ ମନ୍ ଲାଗଲା କି ଭାଇ, ମୁଇଁ ପାର୍ଲର ଥି ଯାଇକିରା କାଟେନି, ମୁଇଁ ନିଜେ କାଟବି, ମୁଇଁ ବି ତ ପାରବି। କାଏଁ କି ୟୁଟ୍ୟୁବ୍ ଥି ବହୁତ ସାରା ଏନ୍ତା ଭିଡ଼ିଓ ଅଛେ ଯେନ୍ତେ କି ନିଜେ କାଟୁଛନ୍ ଆଉ ବହୁତ ସୁନ୍ଦର ସୁନ୍ଦର ଦିଖୁଛେ। ତ ମୁଇଁ ଭାବିଲି ମୁଇଁ ବି କାଟି ପାରବି। ଆମର୍ ଘରେ ବି କଇଁଚି ଅଛେ। କଇଁଚି ଅଛେ ମିନ୍ସ ଆଖେନ୍ ତ ଆଉ ମୁଇଁ ଗୁଟେ କାମ୍ କରସି, ମାନେ କେହେନିଟା ଗୁଟେ ଇଜିଲି ହେଇପାରବା କେଁ, ଏଇଟା ଗୁଟେ ପସିବଲ୍ କଥା ନି ହୁଏ। ତ ଆମର୍ ଘରେ କଇଁଚି ଥିଲା, ମାନେ ବାଲ୍ କାଟବାର୍ ବି କଇଁଚି ଥିଲା, ହେଲା। ବାକି ମୋର୍ ଝିଅ ସେ ଓମ୍ ଶାନ୍ତି ଥି ପାଗଲ୍ ହେଇଯାଇଛେ, ସବୁ ଦେଇ ଦଉଛେ ସେଥି। ତ ଆଉ ଭୁଲି ଯାଇଛେ ଆନବାର୍ ଲାଗି। ତ ଏଖେନ୍ ନା ଦେଖୁଛି। ଆଜ୍ଞା, କପଡ଼ା କାଟବାର୍ କଇଁଚି ଆନିଛେ ମୁଇଁ। ଏଇ କଇଁଚି ତ କଇଁଚି ଥିସି ନା, ସେଟା ଘାସ କାଟବାର୍ ତ, ବାଲ୍ କାଟବାର୍ ତ, କପଡ଼ା କାଟବାର୍ ତ, ତ ଏଥି ବି ତ କଟବା। ତ ମୁଇଁ ଆନିଛେ, ମୋର୍ ଦିଦି ଆକେ କହେଲି ଆଉ ଆନିଛେ ଯେ ଗାଏ ଲାଗୁଥିଲା, ଦିନେ କହୁଥିଲା, ଫିର୍ ବି ମୁଇଁ ଆନିଛେ। ଆଉ ଏଥି କାଟବି ମୁଇଁ ବାଲ୍। ଏକ ତ ୟୁଟ୍ୟୁବ୍ ଥି ଦେଖିକିରା କାଟୁଛେ, ସେକେଣ୍ଡ ତ ଇ କାଏ ବାଲା କଇଁଚି ଥି କାଟୁଛେ। ତ ଦେଖୁଁ ମୋର୍ ମାନେ ଟର୍ନ ଆଉଟ୍ ହେଇକିରା କାଣା ଆସୁଛେ। ତ ପହଲା ମୁଇଁ ଯୁଗାଡ଼ କରସି ରହ, ମାନେ ଏଇଥି ଜାଣା ଜାଣା ବତେଇଛେ, ଯେନ୍ ଯେନ୍ ଷ୍ଟେପ୍ ମୁଇଁ ସେଟା କରସି ଆଉ ମୁଇଁ ଆସୁଛେ, ହେଲା। ସୋ ଯେତେଟା ବି ଭିଡ଼ିଓରେ ମୁଇଁ ଦେଖିଛେ ନା, ଏନ୍ତା ମାନେ ଆଗ୍ ଦିନୁ ଏନ୍ତା ବାଲ୍ କେ କରିଥିଲେ ତାମାନେ। ତ ବାକି ସବୁ ବାଲ୍ କେ ବାନ୍ଧି ଦଉଁ, ଯେନ୍ଟା କି କାଟି ନି ହେବା। ଆମେ କାହା ଲାଗି ଅପରିଚିତର ଶସ୍ତା ଭର୍ଜନ। ଆଉ ମୋନେ ଏନ୍ତା ଏନ୍ତା କଲର୍ ବହୁତ ସାରା ପନିହା ଅଛି। ସୋ ଫାର୍ଷ୍ଟ ଅଫ୍ ଅଲ୍ ଏନ୍ତା ବାଲ୍ କେ ମାନେ ତମକେ ଯେତ୍କି ମୁଟାର କାଟବାର୍ ଅଛେ, ହେତେ ସେକ୍ସନ୍ ବହରେ ପକାବ। ଆଉ ଏଟାକେ ଏନ୍ତା କରିଥିଲା କି, ଏକ ମିନିଟ୍ ଭାଇ, ମୁଇଁ ଦେଖି ପକାସି। ବାଲ୍ର କଥା ହେ, ଯଦି ଇଦି ସେଦି ହେଇଗଲେ ମୁଇଁ किसी को मुँह दिखाने के लायक नहीं रहूँगी। और एक्सपेरिमेंट के लिए मेरे बालों से अच्छा कुछ हो ही नहीं सकता। तो मैंने अपने फ्रंट के जो बाल हैं उनको इस तरह से यूज ସଭେ ହିଁ ଗୁଟେ ଡିଜାଇନ୍ କରୁଛନ୍ ତା କେନ୍ଦ୍ରିକ। ଏନ୍ତା ମୁଡୁଛେ, ଏକ ମିନିଟ୍। ମତେ ଡର ଲାଗୁଛେ, ମାନେ ଲାଗୁଛେ କାଣା ଗୁଟେ ହେଇଯିବା। ବାକି ଯେହେତୁ କରବି କହିଛେ ବୋଲେ, ଆକ୍ଚୁଆଲି ମୁଇଁ ଗୁଟେ ଏନ୍ତା ଦେଖିଥିଲି କି ଏନ୍ତା ମିଡିଲ୍ ମାଙ୍ଗ କରିକିରା ଏନ୍ତା କରି କରି ତା କାଟିଥିଲା ଗୁଟେ କେନ୍ତା। ଫାର୍ଷ୍ଟ ଟ୍ରାଏ ନୁ। ମୋର୍ କପଡ଼ା କଟା କଇଁଚା ଏଇଟା ଏତେ ଆଁଟ ଅଛେ ଯେ ଗୁଟେ ହାତ। ପହଲା ମୁଇଁ ଛୁଟେ ହିଁ କାଟବି, ଯଦି ଖରାପ ହେଇଗଲେ ବି ଜନା ନି ପଡ଼ବାର୍ କଥା। କେନ୍ତା ଦିଖୁଛେ। ସୋ ଏଖିନି କଟିଗଲା ଆଜ୍ଞା, ଏତେ ବାଲ୍ କଟି। ଆଉ ଏଖେନ୍ ତମକେ ମାନକେ ଜନା ନି ପଡ଼େ, ବିକଜ୍ ମୋର୍ ବାଲ୍ ନା କର୍ଲ ଅଛେ, କର୍ଲି ବାଲ୍ ଏ। ଆଉ ସେକେଣ୍ଡ ଥିଙ୍ଗ, ମୋର୍ ବାଲେ ତେଲ୍ ଲାଗିଛେ ତ। 1 ମିନିଟ୍, ମୁଇଁ ଏଟାକେ ଷ୍ଟ୍ରେଟ୍ କରିକିରି ଆସୁଛେ, ଟିକେ ଭଲ୍ କରିକିରି। ଷ୍ଟ୍ରେଟ୍ କଲା ବାଦ୍ କିଛି ଏନ୍ତା ଦିଖୁଛେ, ମାନେ ଲୁକ୍ ଏନ୍ତା ଆସୁଛେ। ଆଉ ମତେ ଭଲ୍ ଲାଗୁଛେ। ମାନେ କାନେ ଇଏ କରିକିରା ବି ମାନେ ଠିକ୍ ଅଛେ। I love it. ମାନେ ନି ଜାନଲା ଲୋକ୍ ଏନ୍ତା କାଟିଛେ ବେଲେ ତ I think ଭଲ୍ ହିଁ ଦିଖୁଛେ। ଷ୍ଟ୍ରେଟ୍ କଲା ବାଦ୍ ଭଲ୍ ଲାଗୁଛେ ମତେ। ତ କେନ୍ତା ଲାଗୁଛେ ଯେ କମେଣ୍ଟ କରବ, ମାନେ ମୁଇଁ ଜାନଲି କି ନି ଜାନି। ନିଜେ କରଲା ବାଦ୍ ଭଲ୍ ନି ଦିଶଲେ ହେଲେ ଭଲ୍ ଲାଗୁଛେ କହି ଲାଗ୍ସି, ମାନେ ବୁଝ କଥାକେ ତମେ। ଆଉ ନି, ଆକ୍ଚୁଆଲି ସିରିୟସଲି ମତେ ଭଲ୍ ଲାଗୁନି। ତମକେ କେନ୍ତା ଲାଗୁଛେ ଯେ କମେଣ୍ଟ କରବ। ଆଉ ମୁଇଁ ଯିସି ଗାଧେଇ ଆଏସି, ବହୁତ ହେଇଗଲା ମୋର୍ ଡାଇରେକ୍ଟ, ମୁଇଁ ବ୍ରସ୍ ବି ନାଇଁ କରେ, କିଛି ନାଇଁ କରେ। ତ ଯିସି ମୁଇଁ ଗାଧେଇ ବୁଡ଼ିକିରି ଡାଇରେକ୍ଟ ଆପଣମାନଙ୍କର ସାଙ୍ଗେ ଭେଟ୍ ହଉଛେ। ସୋ ଗାଇସ୍, ଯେନ୍ତା କି ମୁଇଁ ସବୁଦିନେ ସ୍କାଏ ଦେଖୁଥିସି, ଆଉ ଆଏଜ୍ ବି ଦେଖୁଛେଁ। ଆଉ ଆଏଜ୍ ଆଉ ଗୁଟେ ସୁନ୍ଦର ଜିନିଷ୍ ଦେଖୁଛେଁ, ହେନେ ଦେଖ, ହେନେ କେନେ ଧାନ୍ ଜଗଉଛନ୍ ଯେ, ମାନେ ଫଲ୍ହା ଜଗଉଛନ୍। ଆଉ ତମେ ମାନେ କେଭେ, ଆଉ ଆମର୍ ଘର୍ ବାହାରେ JCB କାମ୍ କରୁଛେ। ଆଉ କାଁ କହେସନ୍ ଯେ, ତମେ ମାନେ କେଭେ ହେନ୍ତା କାମ୍ କରିଛ କି ନି? ମୁଇଁ ଛୁଆ ବେଲେ କିନି ସ୍କୁଲ୍ ନି ଯିବାର୍ ଲାଗି ଏନ୍ତା ଭାଗି ଦିଏ, ଏନ୍ତା ଇଆଡ଼େ ଆମର୍ ଇ ପାଖେ ଯେତେବେଲେ କରୁଥିଲେ, ଆଉ ମୁଇଁ ଘାଏ କରିଛେଁ, ପଏସା ଲାଗି ତ ନି, ବାକି ଏକ୍ସପିରିଏନ୍ସ ଆଉ ଏନ୍ଜୟମେଣ୍ଟ ଲାଗି କରିଛେଁ ଘାଏ। ଆଉ ଏନ୍ତାଟା ଦେଖିଲେ ବହୁତ ସାଟିସ୍ଫାଏ ଲାଗ୍ସି। ତାହାକେ କଲା ବେଲେ ତ ଅଣ୍ଟା ଦୁଖଉଥିବା, I no, ବାକି ଦେଖିକିରା ବହୁତ ବଢ଼ିଆ ଲାଗ୍ସି। ଆଉ ସ୍କାଏ ଦେଖ, ମାନେ ଏନ୍ତା ପାଗ୍ ଥି କିନି ଯାଏ କାମ୍ ବି କରବ, ବଢ଼ିଆ ହିଁ ଲାଗ୍ସି, ସତ୍ କଥା କହେବାର୍ କେ ଗଲେ। ହାଇ ଗାଇସ୍, ଗୁଡ୍ ଇଭିନିଂ। ଆଉ ଦେଖୁଛନ୍ ତ, ଲାଲ୍ ଲାଲ୍ ଲିପଷ୍ଟିକ୍ କିଏ ଘିନି ଦେଲା ରେ ବାଲା, ପୁରା ଜର୍ କରୁଛେ, ହେନ୍ତା ଲିପଷ୍ଟିକ୍ ଲଗେଇଛେଁ। ମତେ କାଁ ହେଲା ଯେ ଏଖେନ୍ ମନ୍ ଲାଗଲା ଟିକେ ଲଗେଇ। ଆକ୍ଚୁଆଲି ଆମେ ଯାଉଛୁଁ ବୁଲି କାଜେ, ଆମର୍ ପାଖେ ଅଛେ ଚନ୍ଦଲି ମନ୍ଦିର୍, ତ ଯାଉଥିନୁ ବେଲେ ମୁଇଁ ଏଖେନ୍ ଏଥନିକ୍ ୱେର୍ ବି ପିନ୍ଧି ପକେଇଛେଁ ଟିକେ, ଦେଖ। ଆଉ ମତେ ମନ୍ ଲାଗଲା କି ଗୁଟେ ଡାର୍କ ରେଡ୍ ଲିପଷ୍ଟିକ୍ ଲଗାବି, ଏଟା ଲଗେଇ ପକେଇଛେଁ। ତ ଚଲ ବୁଲି ଯିମା ଆଏଜ୍, ଟିକେ ଫ୍ରେଶ୍ ଲାଗ୍ବା, ହେନ୍ତା ହିଁ ସଣ୍ଡେ ଏ, ତ ଟିକେ ଇଦି ସେଦି ବୁଲଲେ ହିଁ ଭଲ୍ ଲାଗ୍ବା। ବେଲେ ବୁଲିକିରା ଆସ୍ମା। ଚଲ, ମୁଇଁ ତମକେ ବି ନଉଛେଁ, ହେଲା। ଆମେ କେନ୍ କେନ୍ ଯାଉଛୁଁ, କାଁ କାଣା କର୍ମୁ ଯେ ଦେଖାବେ। Look black, black, all black. ଆମେ କାହିଁ ଯାଉଛୁଁ? ସୋ ଗାଇସ୍, ଆମେ ଏଖେନ୍ ବାହାରୁଛୁଁ ଆଉ ସଭେ ଅଲ୍ ବ୍ଲାକ୍, ମାନେ ମୁଇଁ ଦେଖାବି ପଛେ କା, ମାନେ ଆମେ ସଭେ ବ୍ଲାକ୍ କଲର୍ ପିନ୍ଧିଛୁଁ। ହଁ, ଠିକ୍ ଅଛି। ସୋ ଗାଇସ୍, ଚନ୍ଦଲି। ସୋ ଗାଇସ୍, ଆମେ ପାହାଡ଼ ଚଢ଼ବାର୍ ଷ୍ଟାର୍ଟ କରିଦେଲୁ। ଏନ୍ତା ପଥର ପଥର ବାଲା ପାହାଡ଼ ଏ। ରାନୀ ମା ଚଢ଼ୁଛେ, ଟିକେ ଦେଖ। ମୁଇଁ ତ ଗୋଟେ ଡବଲ କାମ କରୁଛେଁ, ବ୍ଲଗ୍ ବି ବନଉଛେଁ। ए बहिन, कुछ मत बोल फोन के बारे में, फोन गिर गया तो खत्म। ଆଉ ଲାଷ୍ଟ ଟାଇମ୍ ନା ମୁଇଁ ମୋର୍ ଧନ ସଙ୍ଗେ ଆସିଥିଲି, ଯେତେବେଲେ ତାମାନେ ଆସିଥିଲେ। ଟିକେ ଚଢ଼ଲେ କି ଦୁଖେଇ ଯାଉଛେ କାଜେ ମତେ ମୋର୍ ଗୋଡ଼ ଗୁରା। ପୁରା ଏନ୍ତା ସରଦଙ୍ଗ ବାଲା ପାହାଡ଼। କ୍ରିସ୍ ଲେଖେ ଚଢ଼ିଯିବି ଉଲ୍ଟି ଗଲେ ବଚବାର ଚାନ୍ସ ନିନ, ଡାଇରେକ୍ଟ ହେନ୍ତା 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 କରିକିରା ତଲକେ, କାଏଁ କି ଦେଖେଇ ଦିଅ ତଲର ଟିକେ ନଜାରା। ତ ଏଖେନ୍ ଆମେ ପୁରା ଟପ୍ ଫ୍ଲୋର୍‌କେ ଯାଇକରି କଥାବାର୍ତ୍ତା ଲାଗମା। ଗାଇସ୍, ଥକି ଗଲି ପୁରା, ବାକି ୱର୍ଥ ଇଟ୍ ଏ। ମୁଇଁ, ଦେଖ, ପୁରା ସିଆଡ଼େ ଗ୍ରୀନରୀ, ଗ୍ରୀନରୀ, ଇଭେନ୍ ଇଆଡ଼େ ବି ପୁରା କେତେ ନି କେତେ ଦୂର। ମୁଇଁ ବ୍ୟାକ୍ କ୍ୟାମେରାନୁ ଦେଖଉଛେ, ମୁଇଁ ବ୍ୟାକ୍ କ୍ୟାମେରାନୁ ଦେଖଉଛେ। ହେନେ ଆମର NTPC ଅଛେ, ହେନେ ଦେଖ। ଆଉ ଇଆଡ଼େ ପୁରା ଏନ୍ତା, ପୁରା ସେ ଦୂର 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 ତକ୍ ପୁରା ଜଙ୍ଗଲ, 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 ପାହାଡ଼, ପାହାଡ଼, ପାହାଡ଼। तो रानी बा, क्या कुछ बोलना चाहती है कि नहीं? नहीं कहूँ तो का? ବହୁତ ମସ୍ତ ପବନ ଦଉଛେ ଲେ, ବହୁତ ମସ୍ତ ପବନ ଦଉଛେ ଆଉ ବହୁତ ବଢ଼ିଆ ଲାଗୁଛେ। ମାନେ ଯେନ୍ ଥକାନଟା ମେହସୁସ ହେସି କିନି ଚଢ଼ଲା ବେଲେ, ଇନେ ଏନ୍ତା ପୁରା ମସ୍ତ ଥଣ୍ଡା ନାଇକରି। ହେ ଅଛି। ମଇନା ନାଚ। ତ ଏଖେନ୍ ମୁଇଁ ଗୁଟେ ରିଲ୍ସ ବି ବନାବି। ସୋ, ଏଖେନ୍ ରିଲ୍ସ ବନାଲି। ଆଉ ଦେଖ, ବ୍ୟାକଗ୍ରାଉଣ୍ଡ କେତେ ସୁନ୍ଦର ଅଛେ, ମାନେ ପୁରା। ଆଉ ସେନେ ମୋର୍ ଦାଦା, ରାନୀ ବା, ବାବୁ ଅଛନ୍। ଆଉ ମୋର୍ ଜିଜୁ ଆଉ ଦିଦି ହେ ଆଡ଼େ ଅଛନ୍, ତାମାନେ ଫଟୋ ଭିଡିଓ ହଉଛନ୍। ଆମେ ଇଆଡ଼େ ଅଛୁ। କେନ୍ତି ଯିମା ବେଟା? ହେଦି ଯିମା, ହେଦି କାଁ ଯିମା? ଏ ବା, ହେନେ ଯୁଡ଼େ ଫଟୋ ହେମା। उधर। वो कूद के आ रही है। तो कैसा लगा? ମତ ଦିଖା, ଭଲ୍ ଭଲ୍ ଦିଖୁଛେ। ରାନୀ ମା ସୁନ୍ଦର। इधर का नज़ारा देख लो, इधर भी मतलब चार तरफ पूरा हरियाली ही हरियाली है। ମୋର୍ କଥା ଶୁନୁଥିବା କି ନି କାହିଁ କି ଏତ୍କି ସାରା ପବନ ଆସୁଛେ ତ ସେ ଭେର୍ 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 ବାଲା ସାଉଣ୍ଡ ଆସୁଥିବା ୟା ମୋର୍ ଆବାଜ କ୍ଲିୟର ଶୁନୁଥିବା ଯେ ବି କିଏ ଦେଖିଛି। देखेंगे, बाद में एडिट करने के टाइम देखेंगे, नहीं तो वॉइस ओवर दे दूंगी। रानी कହୁଛେ संभाल के, नहीं तो मेरे को ब्लॉग बनाना अभी तक नहीं आया है प्रॉपर, तेरा मृत्यु हो जाने के बाद क्या करेंगे, ऐसा बोलती है। ସୋ ଗାଇସ୍, ଏଇଟା ଦେଖ, ଫିଲ୍ଟର ଲଗେଇକିରି ମୁଇଁ ବନଉଛେ ଭିଡିଓ, ଆଉ କେତେ ସୁନ୍ଦର ସେ ଆଡ଼େ ଦେଖ, ଆଇନ ଅଛେ ମନ୍ଦିର। ଫିଲ୍ଟର ଥି ମାନେ ନର୍ମାଲ ଭିଡିଓ ବି ବନେଇ ହେତା, ୟୁଟ୍ୟୁବ ଭିଡିଓ ବେଲେ ମଜା ଲାଗତା। ଏଇଟା ଏଡ୍ କରବି ବାକି ଯେନ୍ତା ହେଲେ। ସୋ ଗାଇସ୍, ଏନେ ଦେଖ, ଦୁଇ ଲୋକ୍ ଅଛନ୍, ଯିଏ କି ଆମର NTPC ଭିତରର ଇଞ୍ଜିନିୟର ବୋଧେ, ତାହାମାନେ ବି ବ୍ଲଗ୍ ବନାସନ୍। ସୋ, ତାହାମାନେ ଓଡ଼ିଆ ମାନେ ବୁଝି ନି ପାରନ୍, ପଢ଼ି ନି ପାରନ୍। ତ ମୁଇଁ ବତାଲି ଟିକେ କି ମନ୍ଦିର ଏନ୍ତା ସେନ୍ତା ଚାନ୍ଦିବଗ ବେଲେ ମତେ କହୁଛନ୍, "ये नीतू जी है, ये हमको बहुत अच्छे से बताई", ଏନ୍ତା ସେନ୍ତା। ତ ମୁଇଁ କହେଲି, "आपका यूट्यूब चैनल है?" ତ ହଁ କହେଲେ। ମୁଇଁ କହେଲି, "मेरा भी है।" ତ "ओहो, अच्छा है", ଏନ୍ତା ସେନ୍ତା କହିକିନା ଖୁସି ଲାଗଲା। ମାନେ ସେମାନେ ମତେ ନି ଚିହ୍ନି, ମୁଇଁ ତାହାକେ ନି ଚିହ୍ନି, ବାକି ନର୍ମାଲ ଆମର କନଭରସେସନ୍ ହେଲା। ବହୁତ ଭଲ୍ ଲାଗ୍ସି କି ଆମର୍ ଲୋକାଲ୍ ଏରିଆକେ ବି ଲୋକ୍‌ରା ଦେଖବାର୍ ଲାଗି ପସନ୍ଦ କରସନ୍, ଆଇସନ୍ ବୁଲିକା ଯେ ବୋଲେ। ସୋ ଆମେ ଏଖେନ୍ ଟାଇମ୍ ହେଇଗଲାନ, ଉତରୁଛୁଁ। ଆମେ ଉତରୁଛୁଁ। ତ ଚଲ, ଏଖେନ୍ ବାକିଟା ତଲେ ଦେଖାବି ନା। ସୋ ଗାଇସ୍, କିଛି ନି ଖାଇବାରଟା କିଛି ନି ଦେଇ। ଉଧାର ହେଲେ ଖାଏମୁ, ଗୁଟେ ଦୁକାନକେ କିନିଛେ ମୁଇଁ, ଉଧାର ଖାଏମୁ କହୁଥିଲୁ ଯେ, ସେଟା ବି ସରି ଯାଇଥିଲା। ଦୁକାନ ବାଲା ନିଜେ ଖାଉଥିଲା, ଆଉ ଆଜ୍ଞା ନି ନ କହେଲା ବୋଲେ। तो जैसे गए थे वैसे आ गए। उधर बारिश भी हुआ थोड़ा, और କିଛି ନି ହୋଗଲା। ତ ଏତ୍କି ଥିଲା ମୋର୍ ଆଜିର୍ ଦିନ। ମୋର୍ ସଣ୍ଡେଟା ଏନ୍ତା ହିଁ ବିତଲା। ଯେତ୍କି ବି ମାନେ ଜାଣା ହେଲା, ମୁଇଁ ଆପଣମାନଙ୍କର୍ ସଙ୍ଗେ ସେୟାର କରଲି। ହୋପ୍ ସୋ ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ନି ଭୁଲବ। ଆଉ ଏଖେନ୍ ମୁଇଁ ବହୁତ୍ ଥକି ଯାଇଛେଁ। ଫାଇନାଲି ମୋର୍ ଲାଲ୍ ଲାଲ୍ ଲିପଷ୍ଟିକ୍ ରିମୁଭ୍ କରଲି, ଫେସ୍ ୱାଶ୍ ଟିକେ କରଲି, ଆଉ ଚୁଡ଼ା ଗୁଟେ ବାନ୍ଧିନି ଦେଖୁଛ ତ। ଆଉ ଏଖେନ୍ ମୁଇଁ ଭିଡ଼ିଓକେ ଏଡ଼ିଟ୍ କରବି, କାଏଁଯେକି କାଲ୍ ସକାଲେ ଯେନ୍ଟାକି ସୋମବାର, ମାନେ ଆଏଜ୍ ଯେନ୍ଟା ତମେ ଦେଖୁଛ, ହେଲା, ମୁଇଁ ଭିଡ଼ିଓକେ ପୋଷ୍ଟ କରବି। So love you guys, tata.